ନମସ୍କାର, ମୁଇଁ ଧନେଶ୍ୱର, ଆଉ ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଡିଏନ୍ ଭ୍ଲଗ୍। ତ ଚାଲୁନ୍, ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଆଜି ଆମେ ବୋଲବମ୍ ବିଷୟରେ କଥା ହେମା। ଆମେ ଶ୍ରାବଣ ମାସେ ସୋମବାର ଦିନ ବୋଲବମ୍ ମାନୁଛୁଁ, ଆମର ସାରା ଭାରତ ଯାକର ସମସ୍ତେ। ପୁରାଣର ମତ ହିସାବେ ଯେତେବେଲେ ସମୁଦ୍ର ମନ୍ଥନ କରୁଥିଲେ ଦେବ ଆଉ ଦାନବ, ସେ ମନ୍ଥନ ଟାଇମ୍‌ରେ ଯେତେବେଲେ ବିଷଟା ତାମାନେ ଯେତେବେଲେ ଉତ୍ପନ୍ନ ହେଲା, ତ ପୃଥିବୀକେ ରକ୍ଷା କରବାର୍ ଲାଗି ଦେବ ଦେବ ମହାଦେବ ନିଜେ ବିଷକେ ପାନ କଲେ। ତ ବିଷ ଏତେଟା କଡ଼ା ଥିଲା ଯେ ତାଙ୍କର ଗଲାଟା ନୀଳ ହେଇଗଲା। ଆଉ ସେ ଦିନୁ ଦେବ ଦେବ ମହାଦେବଙ୍କୁ ନୀଳକଣ୍ଠ ବୋଲିକରି ସବେ ଜାନସୁଁ, ତାକର୍ ନାଁଟେ ଦିଆହେଲା। ତ ଏତେ କଡ଼ା ଥିଲା ସେ ବିଷଟା ଯେ ଶିବ ଭଗବାନ ସ୍ୱର୍ଗ, ମର୍ତ୍ତ୍ୟ, ପାତାଲ ସବୁଆଡ଼େ ଏଇଟା ହେଇଗଲେ, ବହୁତ କଡ଼ା ଥିଲା ବିଷ। ତ ତାପରେ ସେତେବେଲେ ଦେଖିଲେ ଆଉ ତାଙ୍କ ମୁଣ୍ଡରେ ଗଙ୍ଗା ମାତାକୁ ସ୍ଥାପନ କଲେ। ଆଉ ସେ ଦିନଠାରୁ ଆମେ ବୋଲବମ୍ ପାଲୁଛୁଁ ଆଉ ମୁଣ୍ଡରେ ଜଲ ଅଭିଷେକ କଲେ, ଆଉ ସେ ଦିନଠାରୁ ଆମେ ବୋଲବମ୍ ପାଲୁଛୁଁ। ତ ଇହାଦେ ସମସ୍ତେ ବୋଲବମ୍ ମାନୁଛୁଁ ଶ୍ରାବଣ ମାସରେ। କେତେ ଲୋକ୍ ଅଛନ୍ ନିୟମ ମାନେ ନାଇଁ ଜାନବାର୍, ସେମାନଙ୍କର୍ ଲାଗି ବୋଲିକରି ଟିକେ ଲୋପ୍ ବି ପାଇଯାଉଛେ। ତ ସେ ବିଷୟରେ ମୁଇଁ କହବାର୍ ଲାଗି ଯାଉଛେଁ, କାଁ କାଁ ନିୟମ ଅଛେ, କେନ୍ତାରେ ମାନବାର୍ କଥା। ପହେଲା କରି ତ କହେମି, ଯେନ୍‌ମାନେ ବୋଲବମ୍ କରୁଛନ୍, ମାସ ସାରା ମାଛ ମାଂସ ନି ଖାଇବାର୍ କଥା। ତାପରେ ଦେଖୁନ୍, ବାଲ୍ ବି ନାଇଁ କାଟବାର୍ କଥା, ସେଭିଂ, ଦାଢ଼ି ମେଛା ବି ନାଇଁ କାଟବାର୍ କଥା। ଆଉ ଯେନ୍ ଟାଇମ୍‌ରେ ଆମେ ବୋଲବମ୍ ଯାଉଛୁଁ, ଗେରୁଆ ବସ୍ତ୍ର ପିନ୍ଧିକରି ଯିମା, ଆଉ ଖାଲି ପାଦେ ଚାଲି ଚାଲି ଯିବାର୍ କଥା। ଏବେ ଫେସନ୍ କରିଦେଇଛୁଁ, ବାଇକ୍ ମନକେ ପଲେଇ ଯାଉଛୁଁ। କଥାରେ ଅଛେ, କଷ୍ଟ ନି କଲେ କୃଷ୍ଣ ନି ମିଲେ। କଷ୍ଟ କର୍ମା, ଯିମା, ଭଗବାନକୁ ଦେଖମା, ଦର୍ଶନ କର୍ମା। ତାପରେ ଦେଖୁନ୍, ମାସ୍ ଯାକ ଆକ୍ଚୁଆଲି ଅରୁଆ ଭାତ ଖାଇବାର୍ କଥା। ଯାହାର ଯେତେ ଭକ୍ତି, ତାର୍ ସେତେ ଶକ୍ତି। ଯଦି ଯେ ମାସ୍ ଯାକର ଅରୁଆ ନି ଖାଇ ପାରୁଛେ, ସୋମବାର ଦିନଟେ ମାରଲେ ବି ଚଲବା, ସୋମବାର ଦିନେ ବି ଅରୁଆ ଖାଇଲେ ହେବା। ତାପରେ ଯଦି ରାତି ଯଦି ତାହାକୁ ଯଦି ରହି ଯଦି ନାଇଁ ପାରୁଛନ୍, ରୁଟି ଖାଇବାର୍ କଥା। ଦୁଇ ବେଲେ ଆକ୍ଚୁଆଲି ଅରୁଆ ଭାତ ନି ଖାଇବାର୍ କଥା, ବେଲେ ରୁଟି ଖାଇଲେ ବି ହେବା। ଆଉ ଯେ ତ ମାନି ପାରୁଛେ, ବେଲେ ବେଲେ ଖାଇଲେ ବି ଅରୁଆ ଭାତ ହେବା। ମୁଇଁ ବି ନିଜେ ବୋଲବମ୍ କରସି, ଯେନ୍‌ଟା ମୁଇଁ ଶୁନି ଆସୁଛେଁ। ବୋଲବମ୍ ଏବେ କାଣା ହଉଛେ, କେ ଗହକିରେ ପଲେଇ ଯାଉଛେ, କେ ବାବାର ଧ୍ୟାନରେ ପଲେଇ ଯାଉଛେ, କେ ଗୁଟେ ବର୍ଷ କରିଦଉଛେ, ଛାଡ଼ି ଦଉଛେ, କେ 2 ବର୍ଷ କରିଦଉଛେ, ଛାଡ଼ି ଦଉଛେ। ମୋର୍ ଜାନବାର୍ ହିସାବେ ଯେନ୍‌ଟା ମୁଇଁ ଜାନି ଆସିଛେଁ, ବୋଲବମ୍ ଯେ ବି କରୁଛେ, 7 ବର୍ଷ କରବାର୍ କଥା ବୋଲିକରି ମୁଇଁ ଜାନିଛେଁ। ତ ବୋଲବମ୍ ବିଷୟରେ ମୋର୍ ଏତ୍‌କି କହେବାର୍ ଥିଲା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍‌କେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ତ ନେକ୍ସଟ ଭିଡ଼ିଓ ଦେଖା ହେମା। ବାଏ।